କୁଦା ନର୍ଦା ଥିଲେ କିନି ଗୁଟେ ତରକାରୀଟେ ରାନ୍ଧବେ, ଯେନ୍ଟା କି ବହୁତ ଜଲ୍ଦି ବନି ଯାଏସି। କାଏଁଟା ଯେ ମୁଇଁ ଆପଣମାନଙ୍କୁ ଆଗକେ ବତାମି। ତ ଇନ କିନି ରାତିର୍ ଟାଇମ୍ ହଉଥିଲା ଆଉ କ୍ରିଷ୍ଣା ଖେଲୁଥିଲା, ବାବୁ ଯେ ବହୁତଟେ କାନ୍ଦୁଥିଲା। ତାର୍ ପେଟ୍ଟା ଆଜକେ ଟିକେ ନାଇଁ ଭଲ୍ ଲାଗ୍ବା ଲେଖେ ଲାଗୁଛେ, ମାନେ କନଫର୍ମ ନୁହେଁ, ବାକି ହେନ୍ତା ଲେଖେ ଲାଗୁଛେ ମତେ। ତ ଟିକେ ନାଇଁ ରହି ଖୋଜବାର୍, ପାପୁ କରବ କି ବୁଲେଇ ବୁଲା ନେବ ବୋଲେ ଭଲ୍ ଅଛେ, ଆଉ ବାକି ଶୁଏଇ ନେବ ଖଟେ କିନି ବେଲେ ନାଇଁ କହୁଛେ, କାନ୍ଦୁଛେ, ତ ବିଲକୁଲ ରାନ୍ଧବାର୍ କେ ନାଇଁ ଦଉଥି। ତ ନାନୀ ଘରନୁ ଘାଏ ଛାଡ଼ି ଆସଲି ବାବୁକେ। ଆଉ ତାପରେ ମୁଇଁ ଫଟାଫଟ ଇଟା ରୁଟି ବନେଇ ଦଉଛେଁ। ଆଉ କୁଦା ନର୍ଦା ଥିଲେ କିନି ମୁଇଁ ଆଲୁ ପାତଲଘଣ୍ଟା ତରକାରୀ କରିଦେସି, ଯେନ୍ଟା କି ବହୁତ ସହଜେ ବନିଯିସି। ଆଉ ରୁଟି ବି ମୁଇଁ ବେଶୀ ନାଇଁ, ଛଅଟା ବନେଇଛେଁ। ମୁଇଁ ତିନିଟା ଖାଏସି, ମହାରାଜ ଆମର ଦୁଇଟା କି ତିନିଟା ଖାଏସନ୍। ତ ଇନ ଦେଖୁନ୍, ମୁଇଁ ଆଲୁ ପାତଲଘଣ୍ଟା ତରକାରୀ ସିଧା ଡାଇରେକ୍ଟ କିନି କୁକର୍ରେ ହିଁ ବନେଇଥିଲି, ପାତଲଘଣ୍ଟା, ସରସର ଆଉ ମିର୍ଚା, ସରସର ସୋରଷୋ ଦେଇକିରି। ତ ଏଇଟା ବହୁତ ଜଲ୍ଦି ବନି ଯାଏସି ତରକାରୀଟା, ଆଉ ଖାଇବାର୍ କେ ବି ବହୁତ ଟେଷ୍ଟି ଲାଗ୍ସି। ମୋର୍ ଶାଶୁ ମା ଯେବେ ଥିଲେ କିନି, ସେ ଟାଇମ୍ରେ କହନ୍ କି ଆଲୁ ପତାଲ ଟିକେ କରିନେ ଖାଇଦେମା ବୋଲିକରି, କୁଦା ନର୍ଦା ଯେନ୍ ଦିନ ମୁଇଁ ଥିସି। ତ ମୁଇଁ କିନି ଇଟା ଯେବେ ବି କୁଦା ନର୍ଦା ଲାଗ୍ସି ମତେ କିନି, ଇ ତରକାରୀ କରିଦେସି। ତରକାରୀ କଲି, ରୁଟି କଲି, କ୍ରିଷ୍ଣାକେ ଖୁଆଲି, ତାପରେ ଇଟା ମୁଇଁ ମୋର୍ ଲାଗି ବାଢୁଛେଁ।